ଇଏ ପୁରା ମସ୍ତ ଖେଲୁଛେ ନା। ତ hello guys, most welcome to Rijan Lifestyle. କେନ୍ତା ଅଛନ୍ ଆପଣମାନେ? ଆପଣମାନେ ବି ଭଲ୍ ଥିବେ। ଆଜି ତ ଜାନିଛନ୍ ଆଜି କାଣା ଯେ, ଆଜି ଦିୱାଲୀ। ମୋ ତରଫରୁ ସମସ୍ତଙ୍କୁ ହ୍ୟାପି ଦିୱାଲୀ। ଭଲସେ ମାନ, ଟିକେ ଗାଈ ଗୋରୁନୁ ଟିକେ ସାଇଡ୍ ହେଇକିନା ମାନଲେ, ମାନେ ବୋବାଲ ମାନେ ମାନ, ଟିକେ ଗାଈ ଗୋରୁନୁ ଟିକେ ସାଇଡ୍ ହେଇକିନା ମାନ ଭାଇମାନେ, ଭଲସେ ମାନ ଦିୱାଲୀ। ଚାଲୋ, ଆଜିର ବ୍ଲଗ୍ ଷ୍ଟାର୍ଟସ୍ କର୍ମା। କିଏ କିଏ ଦିୱାଲୀ ମାନୁଛ, ନିହାତି କମେଣ୍ଟ ସେକ୍ସନରେ ବତାବ ଯେ। ତ ଚଲୋ, ଆଜିର ବ୍ଲଗ୍କେ କଣ୍ଟିନ୍ୟୁ କର୍ମା। ଇଟା ମୁଇଁ ତ ଏଇଟା ବାହାରି ପୁରା ସାଇଲିନ। ଦେଖ, ଏଇଟା ବମ୍ କିନି ଯିବା ଲାଗି, ଯେହେତୁ ଆଜି ଦିୱାଲୀ। ଆଉ ତମର୍ ଗାଁ ମାନକଥି କେନ୍ତା ମାନସ ଦିୱାଲୀ, ନିହାତି କମେଣ୍ଟ ସେକ୍ସନରେ ବତାବ। ତ ଆମର୍ ଗାଁ ଦିୱାଲୀ ଆଜି ମୁଇଁ ଦେଖାବି କେନ୍ତା ମାନସୁଁ ଯେ, ଆମର୍ ଘରେ କି ଆମର୍ ଗାଁ ସାରା କେନ୍ତା ମାନସନ୍ ଯେ। ତ ଚାଲ ଯିମା ପହିଲା ଚାରମାଲ, ତ କିନମା କାଣା, କେତ୍କି ଫଟକା କିନମା। ଚାଲ ଯିମା ଚାରିମାଳ। ରେ ମୋର ପାଗଳାମି ବଢୁଛି। ତୋର ପ୍ରେମରେ ହାୟ ନିଶା ଚଢ଼ି ଯାଉଛି, ଆଖିରେ ଆଖି ମିଶିଲା ଯେବେ ଲାଜ ଶିଖି ଯାଇଛି। ଆଲୋ ମୋର ଗେହ୍ଲେଇ ରାଣୀ, ଆଖିରେ। ତ ଫାଇନାଲି ଏଇଟା ଆମେ ଚାରମାଲ ପହଞ୍ଚି ଗଲୁନ। ଚାଲ ଯିମା ବମ୍ କିନି। ତ ଆଜି ଦିୱାଲୀ ଯେହେତୁ ଆମେ ବି ଫଟକା ଫୁଟାମା ନା। ତ ଚାଲ, ଏଇଟା ଆମେ ଚାରମାଲ ପହଞ୍ଚି ସାଇଲୁନ। ଚାଲ, କାଏଁ କାଏଁ ଆମ ଚାରମାଲ ଟାଉନଟା ଦେଖିପାରୁଥିବେ, ଛୋଟ୍ ହେଲେ ବି ବୁଲବାର୍ ଲାଗି ବଢ଼ିଆ ଲାଗ୍ସି, ଜାନଲ ତ? ଛୋଟ୍ ହେଲେ ବି ବୁଲବାର୍ ଲାଗି ବଢ଼ିଆ ଲାଗ୍ସି। ତ ଦେଖ, ଆମ ଚାରମାଲ ଟାଉନଟା କେଡ଼େ ଯେ, ବହୁତ ଲମ୍ବା ଅଛେ ହୋ। ତ ଇଟା ଆମେ ବମ୍ ବୋମା କିନିକିନା ଆସିନା ପଲେଇ ଆସି ସାଇଲୁନ। ମୁଇଁ ଦେଖେଇ ନାଇଁ ପାରିଲି, ହେଲେ ବି ଟିକେ ଜଷ୍ଟ କି ବମ୍ ଦୁକାନରେ ଏତ୍କି ଭିଡ଼ ଥିଲେ ଯେ ଭାଇ, ଦେଖାବା ବି ଚାନ୍ସ ନାଇଁ ଥେ। ତ ମୁଇଁ କାଇଁ କାଇଁ ଫଟକରା କି ବମ୍ କିନିଛେଁ ଦେଖାବି, ହେତେ ତ ଭାଇ ଏସେ ନାଇଁ କିନି ଯେ, କିନିଛେଁ ଫେର୍ ବି କମ୍ କିନିଛେଁ। ଚାଲ ଦେଖାବି ତମକୁ। ତ ତମେ ବି କିଏ କିଏ କେତେ କାଣା କିନିଛ ଯେ ମତେ ନିହାତି କମେଣ୍ଟ ସେକ୍ସନରେ କମେଣ୍ଟ ଦବ ଭାଇ। ତ ଚଲୋ ମାନମା। ଏଛେନ୍ ତ ଆଇସେ ଫିଲହାଲ 11 ବାଜଛେ, 11 ତ ବାଜଛେ, ଦିୱାଲୀ ତ ରାତି ମାନସନ୍ ନା। ତ ଚାଲ ସେତ୍କି ବେଲ୍ ତକ୍ ୱେଟ୍ ରୁହ ଭାଇମାନେ। ଦେଖ, ଆମେ ବମ୍ ବୋମା କିନିକିନା ଆନି ସାଇଲୁନ। ଇଟା ହେଲା ଆମର୍ ବମ୍। ଦେଖ, ଆହୁରି ବି ଅଛେ ସିଆଡ଼େ, ରିଲ୍ ମାନ ଅଛେ। ଇଟା ଦେଖ, ଇଟା ଟାଇଗର ବମ୍, ଇଟା ସେ ଆକାଶ ବମ୍, ଇଟା କାଏଁ ନା ଲକ୍ଷ୍ମୀ ବାଣ ଆହୁରି ଅଛେ। ଆହୁରି ବି ନୁହେଁ କିନି ଯାଉଁ। ଦେଖ, ଇଟା ଏତ୍କି ମୁଇଁ କିନିକିନା ଆନଲି ଯେ ଚାରମାଲୁ, ଦେଖଉଛେଁ ତମକୁ। ତ ଦେଖଲ ତ ମୋର୍ ବମ୍ କେତେ, ଇଟା କମ୍ ହେଲେ ବି ଆହୁରି ଆନମା। ଏତେ କମ୍, ଦୁକାନରେ ବହୁତ ଭିଡ଼ ଥିଲେ ତ ହେଥିଲାଗି ଭିଡ଼ିଓ ବି କରି ନାଇଁ ପାରିଲି। ତ ଜହ ଏଟା ହେତ୍କି ବି କମ୍ ମାନେ ଯେ ଆନମା। ଚଲୋ, ଏବେ ତ ଏଛେନ୍ ତ ବେଲ ନୁହେଁ ବୁଡ଼େ, ତ ବେଲ ବୁଡ଼ୁ ଦେଖାବି ତମକୁ। ଏଛେନ୍ ପୁରା ରାତି ହେଇଗଲା ଦେଖ। ଚାଲ ଯିମା ଗାଁ ଆଡ଼େ ବୁଲି। ଦେଖ ବମ୍ ଫୁଟା ଭିଉ ଦେଖୁଏ କେନ୍ତା, ମାନେ ଆରମ୍ଭ କରିଦେଲେନ, ଦୀପାବଲି ଷ୍ଟାର୍ଟ କରିଦେଲେନ। ତ ଚାଲ ସିଆଡ଼େ ଦେଖ। ଆର ଭିଉ ଦେଖ। ଦେଖ, ଇଏ ହେଲା ରିଏଲି ଓନ୍ଲି ଗାଁର ଭିଉ। ଆମର୍ ଦୀପାବଲି ଷ୍ଟାର୍ଟ କରିଦେଲେନ। ଦେଖ। ତ ଚାଲ, ଆମେ ବି ଷ୍ଟାର୍ଟ କର୍ମା ଦୀପାବଲି। ଇଏ ପୁରା ମସ୍ତ ଖେଲୁଛେ ନା ହୋ। ଦେଖ, କେନ୍ତା ଖେଲୁଛେ ଯେ। ଇଏ ପୁରା ଏକ ନମ୍ବର। ଇଏ କେତେ ଖୁସିରେ ଦୀପାବଲି ପାଳନ କରି ଦେଖିବେ। ଦେଖ ଇଏ, ଏଇ। ହଁ। ଦେଖ। ପୁରା ବୋବାଲ ହେଇଗଲାନ ପୁରା ଦୀପାବଲି ଖେଲ। ଦେଖ, କେନ୍ତା ଖେଲୁଛନ୍ ଯେ ସଭେ। ଦେଖ, ତମର ଆଡ଼େ କେନ୍ତା କେନ୍ତା ଖେଲସନ୍, କମେଣ୍ଟ ସେକ୍ସନରେ ନିହାତି କମେଣ୍ଟ ଦବ ଭାଇ। ଚେହେରା ତ ପାଗଳ କଲା। ଛଗଲି କଲା, ଛଗଲି କଲା, ଈଶ୍ୱର ତୁ ଛଗଲି। ଏଛେନ୍ ଲକ୍ଷ୍ମଣ ବାବୁ ଆଉଛନ୍। ଇଟା ଚକ୍ରି ବମ୍ ରେ ଇଟା ଏଛେନ୍ ଫୁଟାବେ। ଇଟା ଫୁଲ୍ ଏନ୍ଜୟ ଚାଲିଛେ। ଇଟା ପିଲାମାନେ ସବୁ ଦେଖ, ଫୁଲ୍ ଏନ୍ଜୟ ଏଣ୍ଟରଟେନମେଣ୍ଟ କରୁଛନ୍ ପିଲାମାନେ। କର, କର, ଭିଡିଓ କର, କର, ଅନ୍ କର, ଅନ୍ କର, ଉପରେ ଦେଖାଗଲା, ମତେ ଦେଖାବ। କେନ୍ତା ସେଲିବ୍ରେଟ ହଉଛେ ଦେଖ। ଇଆଡ଼େ ବମ୍ ଆହୁରି ଅଛେ, ଇଆଡ଼େ ଇଏ ଗୁଟେ ଚକ୍ରି ଲଗେଇ ଦେଇଛେ ଗୁଟେ ପିଲା, ଇଆଡ଼େ ସବୁ ଆମର ଘରେ ଦେଖ, ଗୁଟେ ଚକ୍ରି ଲଗେଇଛେ ପିଲା, ଦେଖ ଚକ୍ରି ଲଗେଇ ଗଲାନ ପିଲା, ଦେଖ। ଆର୍ ଟିକେ ବାହାରକା କରବ, ଭରକା ହେଟା ଟିକେ, ଆର୍ ଟିକେ ଭରକା, ଆର୍ ଟିକେ ଭରକା। ଦେଖ କେନ୍ତା ବମ୍ ଫୁଟା ଯିବା ଯାଇଛେ। କାଲି ମୋର୍ ଭିଡିଓ ଥି ଏନ୍ତା ବନି ରୁହ ଭାଇମାନେ। ବମ୍ ଫୁଟେଇ ଯାଇଛେ। ଆରେ ଫୁଟାବ, କାଇଁ ଡରୁଛୁ ହେଟା କାହିଁ? क्या बात है। ହଁ, ଅନ୍ କର। ନା ପାଲନ ହଉଛେ ଦେଖ ଆମର୍ ସାଇଡ୍ ଆଡ଼େ। ଦେଖ ଏଇଟା ପିଲାମାନେ, ଏଇଟା ସିଆଡ଼େ ବି ଫୁଟା ଚାଲିଛେ। ଇଆଡ଼େ ଟିକେ ବେଶୀ ପାଲନ କରୁଛନ୍ ଆମର୍ ସାଇଡ୍ ଆଡ଼େ ଦି। ଦେଖ ସିଆଡ଼େ ଗୁଟେ ବମ୍ ଲଗେଇଛେ, ଦେଖ କେନ୍ତା ଫୁଟବା ଯେ। ଏ ତ ବୋ ଘର ପୁଡ଼େଇ ଦେବା ବୋ ଇଏ। ଏ ରାମ, ତୋର ଘର ପୁଡ଼େଇ ଦେବା। ଦେଖ ଇଆଡ଼େ କେନ୍ତା ମଜା ମଜଲିସରେ ଚାଲିଛେ ଆମର୍ ଖେଲ। ତମର ଆଡ଼େ କେନ୍ତା କେନ୍ତା ଖେଲ ଟିକେ ଦେଖାବ, ବତାବ। ଆମର ଆଡ଼େ ଖେଲ କେନ୍ତା ହେଲା ଯେ ଦେଖ। ହେରା ଫୁଟବା, ଖାଲି ଜୁଲୁଲୁ କରବା କାହିଁ? ଅନ୍ କଲା, ଅନ୍ କଲା। ତ ଆଜିର ଦିୱାଲୀ ଭିଡ଼ିଓ ଏତ୍କି ଥିଲା। ତମର ଆଡ଼େ କେନ୍ତା ଦିୱାଲୀ ମାନସନ୍, କମେଣ୍ଟ କରିକିନା ବତାବ। ତ ଜୟ ମା ସମଲେଇ, ଜୟ ଜଗନ୍ନାଥ। ଫେର୍ ସେ ଭେଟ୍ ହେମା ନୂଆ ବ୍ଲଗ୍ରେ।